ଦୋସରା, ସବୁନୁ ଦୋସରା, ହେଲେ ଏସୁର୍ ଲାଗୁଛେ ଛିନା, ଯାହିଁ ଆଏଲେ ବୁଲି ସବୁ ଖାଲି ଖାଲି, ମନ୍ ଲାଗେ ଉନା ଉନା। ଯେନ୍‌କେ ଦେଖଲେ ଝିଁ କରୁଛେ, ଯେନ୍‌କେ ଦେଖଲେ ଝିଁ କରୁଛେ, କିଛି ଆରୁ ନାଇଁ ଦିଶବାର୍ ନ। ସେ ସହେଲାର୍ ମଜା ଆରୁ ନୁର୍ଲେ ବି ନାଇଁ ମିଲବାର୍ ନ, ସେ ସହେଲାର୍ ମଜା ଆରୁ ନୁର୍ଲେ ବି ନାଇଁ ମିଲବାର୍ ନ। ରାମ୍ ପଛେ ହନୁମାନ ମାନେ ଚାପି ଯାଉଥିଲେ ବାଟେ ଘାଟେ, କଦେଲ୍, ସିଓ, ନଡ଼ିଆ ଚୁରାବାର୍‌ଟା ଆରୁ ନାଇଁ ଦିଶବାର୍ ନ ମୁଟେ। ରାବଣ ଯଦି ରଡ଼ି ନଉଥିଲେ, ରାବଣ ଯଦି ରଡ଼ି ନଉଥିଲେ, ଚମକି ପଡୁଥିଲା ନାତି, ରଜା ବୁଢ଼ା ଖବଡ଼େ ହଉଥିଲା ଯଦି ଗୁଗେଇ ନଉଥିଲେ ହାତୀ। ସେ ରଜା ବି ନାଇଁ କି ହାତୀ ବି ନାଇଁ, ସେ ରଜା ବି ନାଇଁ କି ହାତୀ ବି ନାଇଁ, ଓଟ୍ ଘୁଡ଼ା ପଟେ ବି ନାଇଁ ବୁଲବାର୍ ନ। ସେ ସହେଲାର୍ ଦଶରାର୍ ମଜା ଆରୁ ନୁର୍ଲେ ବି ନାଇଁ ମିଲବାର୍ ନ, ସେ ସହେଲାର୍ ଦଶରାର୍ ମଜା ଆରୁ ନୁର୍ଲେ ବି ନାଇଁ ମିଲବାର୍ ନ। ଯେନ୍ ଠାନେ ରାମ ବାହାରୁଥିଲେ ଧରି ବାନର୍ ରୁଦା, ମେଲା ପଡ଼ିଛେ ସେ ରାମଲୀଳା ହେନ ଝଗଡ଼ା ହେଇଛେ ଗଦା, ଛିନା ଲାଗୁଛେ ବାଟ୍ ଘାଟ୍ ଯେନ ନାଇଁ ହଉଥାଇ ଚାଲି, ଆରୁ ସବୁ ଘରେ କୁନୁଆ କମ୍ ବି ନାଇଁ ଯେ ସବୁ ଲାଗେ ଖାଲି ଖାଲି। ଘର୍ ମାନକେ ଲିଚୁ ବଲ୍ ଓ ରୋଡ୍ ତରାନ୍ ମୀନା ବଜାର ସପନ୍ ହେଇଗଲାନ। ସେ ସହେଲାର୍ ଦଶରାର୍ ମଜା ଆରୁ ନୁର୍ଲେ ବି ନାଇଁ ମିଲବାର୍ ନ, ସେ ସହେଲାର୍ ଦଶରାର୍ ମଜା ଆରୁ ନୁର୍ଲେ ବି ନାଇଁ ମିଲବାର୍ ନ। ପାର୍ବଣ ନୁ କେତେ କଲାକାର ଦେଖଉଥିଲେ କରାକାରି, ନାଚ୍, ଗୀତ୍, ବଜା, କବିତା ଥିନ୍ ହଟଲି ଯାଉଥିଲା ଭରି। ବସ୍ ଷ୍ଟାଣ୍ଡ ସାମନେ ରାବଣ ଦରବାର ଲାଗୁଥିଲା ବଢ଼ିଆ ମଜା, ଆର୍ କଲିଯୁଗର ରମ୍ଭା, ମେନକା, ଉର୍ବଶୀ ମାନକୁ ନଚଉଥିଲା ରାବଣ ରଜା। ସେ ଠାନ୍ ଏଜ୍ ବି ଅଛେ, ସେ ଠାନ୍ ଏଜ୍ ବି ଅଛେ, ହେଲେ ସେ ଦରବାର ସେ କଲାକାର ନାଇଁ ଦିଶବାର୍ ନ। ସେ ସହେଲାର୍ ମଜା ଆର୍ ନୁର୍ଲେ ବି ନାଇଁ ମିଲବାର୍ ନ, ସେ ସହେଲାର୍ ମଜା ଆର୍ ନୁର୍ଲେ ବି ନାଇଁ ମିଲବାର୍ ନ। ଡାକ୍ ବଙ୍ଗଲାର୍ ଅପେରା ନୁ ଆଗ ଲୋକ୍ ବାକ୍ ଠେଲା ପେଲା। ଡାକ୍ ବଙ୍ଗଲାର୍ ଅପେରା ନୁ ଆଗ ଲୋକ୍ ବାକ୍ ଠେଲା ପେଲା, ଏସୁର୍ ଛେଲ୍ ଗାଏ କୁକୁର୍ ଖାଲି ନ, ହେନ୍ତା ଶୂନ୍ ପଡ଼ିଛେ ମେଲା। ରାବଣ ପୁଡ଼ି ଦିନେ ମିନି ଷ୍ଟାଡିୟମ ପାଲଟୁଥିଲା ଯୁଦ୍ଧର ଭୂମି, ଆରୁ ଗୁର୍ରୁ ପଟେ ଆଏଲେ ବି ଦେଖି ସହଜେ ନାଇଁ ପାରୁଥେଁ ସମି। ସବୁ ତ ଗଲା କୋରୋନା ଖାଏଲା, ସବୁ ତ ଗଲା କୋରୋନା ଖାଏଲା, ଉହୁଲାବାର ମଜା ବି ଉହୁଲି ଗଲାନ। ସେ ସହେଲାର୍ ଦଶରାର୍ ମଜା ଆରୁ ନୁର୍ଲେ ବି ନାଇଁ ମିଲବାର୍ ନ, ସେ ସହେଲାର୍ ଦଶରାର୍ ମଜା ଆରୁ ନୁର୍ଲେ ବି ନାଇଁ ମିଲବାର୍ ନ। ଆଜ୍ଞା ଜୁହାର, ମୁଇଁ ରଞ୍ଜିତ ପ୍ରଧାନ, ଗାଁ ମାଛିମୁରା। ଏସୁରର୍ ସହେଲାର୍ ଦଶରା ଟିକେ ଦୁସରା ଲାଗଲା, ସେଥିର୍ ଲାଗି ଆପଣମାନଙ୍କୁ ଇ କବିତାଟା ପଢ଼ସିଲି। କବିତାଟା କେନ୍ତା ହେଇଛେ, ଆପଣମାନେ ଲାଇକ୍, କମେଣ୍ଟ, ସେୟାର କରିକିରି କହେବେ। ଧନ୍ୟବାଦ, ଜୁହାର, ଜୟ ମା ସମଲେଇ।